ଦେଖୁନ୍, ଏଟା ଭଟଲିର ବସ୍ ଷ୍ଟାଣ୍ଡ। ଆଉ ଇଟା ଦେଖୁନ୍, ଦଧିବାମନ ମନ୍ଦିର ମହାପ୍ରଭୁଙ୍କର ଯିବାର ରାସ୍ତା ଇଟା, ଇଟା ହେଲା ରାସ୍ତା। ସେ ରାସ୍ତାରେ ଇଟା ଦେଖୁନ୍, ଆପଣମାନେ ଆଇବେ ବେଲେ ରାଇଟ୍ ସାଇଡ୍‌ରେ ପଡ଼ବା ଏଟା ଦେଖୁନ୍ ତନ୍ତଶାଲା। ତନ୍ତଶାଲା ଉପରେ ଦେଖୁନ୍ ପୋଷାକ, ଦୁଇଟା ଫ୍ଲୋର୍‌କେ ନେଇକିରି ଗୁଟେ ଏଟା ବନିଛେ, ବହୁତ ବଢିଆ ଶୋରୁମ୍ ଦେଖୁନ୍ ପୁରା। ଇହାନି ଯେନ୍ତା ଦୀପାବଲି ଆଉଛେ, ଦୀପର ଆସିଯିବା। ଏଟା ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର ଦେଖୁନ୍, ପୁରା ବହୁତ ବଢିଆ। ଏଟା ନିଜର ମ୍ୟାନୁଫ୍ୟାକ୍ଚରିଂ ଉପରେ। ଦେଖୁନ୍, ନିଜର ତାଙ୍କ ମ୍ୟାନୁଫ୍ୟାକ୍ଚରିଂର ଦେଖୁନ୍, ସବୁ ପ୍ରପର ବ୍ରାଣ୍ଡିଂରେ ଆସି ଯାଉଛେ। ଆଉ ତାଙ୍କର ନିଜର ଷ୍ଟିଚିଂ, ଆଉ ତାଙ୍କର ଷ୍ଟିଚିଂ ବି ବହୁତ ବଢିଆ ରହେସି। ଆପଣ ଦେଖବାର୍ ଲାଗି ପାଇବେ। 1200, 1300 ନୁ ଧରିକରି 1600, 1800, 2000, 2200, 2300 ତକ୍ ମିଲିଯିବା। ସବୁ ରେଞ୍ଜ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେର୍ ଗା ପହଞ୍ଚି ଗଲିନ ତନ୍ତଶାଲା। ତନ୍ତଶାଲା ଆପଣମାନେ ବରଗଡ଼ରୁ ବହୁତ ସାରା ଭିଡିଓ ଦେଖିଥିଲେ, ହେଲେ ଭଟଲିରେ ବି ତାଙ୍କର ଗୁଟେ ବ୍ରାଞ୍ଚ ଖୋଲା ହେଲାନ, ଯେନ୍ଟା କି ଇହାନି ଆମେ ଭଟଲିରେ ଅଛାଁ। ବହୁତ ହି ବଢିଆ ମେଗା ଶୋରୁମ୍ ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର ତନ୍ତଶାଲା। ଆଉ ତାଙ୍କର ତ ଜାଣିଥିବେ କେତେ ବଢିଆ ଶାଢ଼ୀ ମିଲସି। ଏଥର ଆପଣମାନେ ଏଇ ଭଟଲି ଏରିଆର ବି ଆଉ ଆପଣମାନେ ଇ ପାଖର ଅଞ୍ଚଳର ବି ଆସିକରି ଏଥର ତନ୍ତଶାଲାନୁ ନେଇ ପାରବେ ପ୍ରଡକ୍ଟମାନେ। ଏଟା ବେଶୀ ନାଇଁ, ଦିନେ ଦୁଇ ଦିନ ହେଇଛେ ଓପନିଂ ହେଇଛେ। ଆଉ ବହୁତ ହି ବଢିଆ ତନ୍ତଶାଲାର ଗୁଟେ ତ ତନ୍ତଶାଲା ଖୋଲା ହେଇଛେ, ତାର ସାଙ୍ଗେ ସାଙ୍ଗେ ଗୁଟେ ପୋଷାକ ବୋଲି ବି ଖୋଲା ହେଇଛେ। କେନ୍ ଲୋକେସନରେ ଅଛେ, କେନ୍ ଜାଗାରେ ଅଛେ, କେନ୍ତା ପ୍ରଡକ୍ଟ ମିଲୁଛେ, କେନ୍ତା ଶୋରୁମ୍ ଅଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ଇନଫରମେଟିଭ ଭ୍ଲଗ୍‌ଟେ ହେବା ସମ୍ବଲପୁରୀ ଶାଢ଼ୀର। ତ ଯାଉ ବିନା ଡେରି ଷ୍ଟାର୍ଟ କର୍ମା, ଦେଖମା ତନ୍ତଶାଲା ଭଟଲିରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ମାର୍କଟା ବତେଇ ଦଉଛେଁ ତନ୍ତଶାଲା ଭଟଲିର। ଦେଖୁନ୍, ଏଟା ଭଟଲିର ବସ୍ ଷ୍ଟାଣ୍ଡ। ଆଉ ଇଟା ଦେଖୁନ୍, ଦଧିବାମନ ମନ୍ଦିର ମହାପ୍ରଭୁଙ୍କର ଯିବାର ରାସ୍ତା ଇଟା, ଇଟା ହେଲା ରାସ୍ତା। ସେ ରାସ୍ତାରେ ଇଟା ଦେଖୁନ୍, ଆପଣମାନେ ଆଇବେ ବେଲେ ରାଇଟ୍ ସାଇଡ୍‌ରେ ପଡ଼ବା ଏଟା ଦେଖୁନ୍ ତନ୍ତଶାଲା। ତନ୍ତଶାଲା ଉପରେ ଦେଖୁନ୍ ପୋଷାକ, ଦୁଇଟା ଫ୍ଲୋର୍‌କେ ନେଇକିରି ଗୁଟେ ଏଟା ବନିଛେ, ବହୁତ ହି ବଢିଆ ଶୋରୁମ୍। ଦେଖୁନ୍, ପୁରା ବରଗଡ଼ରେ ଯେନ୍ତା ଫଣ୍ଟରେ ଲେଖା ହେଇଛେ, ହେ ଏକ୍ଜାକ୍ଟ ପୁରା ସେମ୍ ଲେଖା ହେଇଛେ। ଦେଖୁନ୍, ବସ୍ ଷ୍ଟାଣ୍ଡରୁ ରାଇଟ୍ ସାଇଡ୍‌ରେ ପଡ଼ବା। ଆଉ ଯଦି ବି ଆପଣମାନେ ବାହାରୁ ଆସବେ, ଜାନି ବି ନାଇଁ ପାରଲେ ବେଲେ ତାଙ୍କର ନମ୍ବରରେ କଲ୍ କରବେ। ତ ଯାଉଁ ଭିତରକେ ଯିମା, କେନ୍ତା ଶୋରୁମ୍ ବନିଛେ ସବୁ ପହଲା ଟିକେ ଦେଖିଦଉଁ। ଯେନ୍ ଭଟଲିରେ ଖୁଲିଛେ ମେଗା ଶୋରୁମଟା, କିଛି ଏନ୍ତା ପ୍ରକାର ଦିଶୁଛେ। ଦେଖୁନ୍, ବହୁତ ହି ସୁନ୍ଦର, ଦେଖୁନ୍, ବହୁତ ହି ବଢିଆ ଆପଣଙ୍କର ଲାଗି ପୁରା ବ୍ୟବସ୍ଥା କରାହେଇଛେ। ଦେଖୁନ୍, ପ୍ରପର ସବୁ ପୁରା ଲାଇଟିଂର ଦେଖୁନ୍, କିଛି ଏନ୍ତା ହିସାବରେ ଦିଶୁଛେ। ଦେଖୁନ୍, ସମ୍ବଲପୁରୀ ହ୍ୟାଣ୍ଡଲୁମ୍ ଶୋରୁମ୍ ଦେଖୁନ୍, ତନ୍ତଶାଲା, ଯେନ୍ଟା କି ଆପଣମାନେ ଆସଲେ ଏଥର ଭଟଲିରେ ବି ପାଇପାରବେ ସବୁ ପ୍ରଡକ୍ଟ। ଏଇଟା ତ ଦେଖୁନ୍, ଯେନ୍ଟା ତାଙ୍କର ଗ୍ରାଉଣ୍ଡ ଫ୍ଲୋରରେ ଅଛେ ଏଇଟା, ଏଇଟା ହେଲା ତନ୍ତଶାଲା ଏକ୍ସକ୍ଲୁସିଭ କଲେକ୍ସନ, ଇ ଜାଗାନୁ ଦେଖବାର୍ ଲାଗି ମିଲବା। ଆଉ ଉପରକେ ଯିମା ବେଲେ ଆମେ ଦେଖମା ପୋଷାକ। ଦେଖୁନ୍, ଇ ମେଗା ଶୋରୁମରେ ଆପଣମାନେ ଏଥର ତାଙ୍କର ଯେନ୍ ଇଟା ପୋଷାକ ଏରିଆରେ ଦେଖୁନ୍, ଇଟା ଆପଣମାନେ ଫ୍ୟାନ୍ସି ଶାଢ଼ୀ, କଟନ ଶାଢ଼ୀନୁ ନେଇକରି ବିହାଘରିଆର ଯାହା ଯାହା କଲେକ୍ସନ ଲାଗ୍ସି, ଦେଖୁନ୍, ରେଡିମେଡ୍ କଲେକ୍ସନ ଇ ଜାଗାନୁ ପାଇପାରବେ। ଏଠି ଦେଖୁନ୍, ଜିନ୍ସ ପ୍ୟାଣ୍ଟ ନେଇକରି, ଇଟା ସାର୍ଟମାନେ ନେଇକରି ସବୁ ପ୍ରପର ବ୍ରାଣ୍ଡେଡ୍ ମାନେ ଆପଣମାନେ ସବୁ କଲେକ୍ସନ ଗୁଟେ ଦୁକାନରୁ ଇଟା ପାଇପାରବେ। ଇଟା ଭଟଲି ଛକ, ଭଟଲିରେ ହିଁ ଅଛେ, ଆପଣମାନେ ନେଇପାରବେ ଇଟା। ତନ୍ତଶାଲାର ଫାର୍ଷ୍ଟ ଫ୍ଲୋରରେ ଇଟା ଥିବାର। ଦେଖୁନ୍ ଆପଣମାନେ, ଏଥର ଇଟା ସବୁ ଦେଖବାର୍ ଲାଗି ପାଇବେ ଇଟା। ଜଷ୍ଟ ଦିନେ ଦୁଇ ଦିନ ହେଇଛେ ଇଟା ଓପନ୍ ହେଇଛେ, ସବୁ ସେଟଅପ୍ ଚାଲିଛେ, ଆପଣମାନେ ଏବେ ଦେଖବାର୍ ଲାଗି ପାଇବେ। ବହୁତ ହି ବଢିଆ ଲାଗଲା କଲେକ୍ସନମାନେ ଦେଖବାର୍ ଲାଗି। ଦେଖୁନ୍, ସବୁ ପ୍ରଡକ୍ଟ ଆପଣମାନେ ଗୁଟେ ଦୁକାନରୁ ହିଁ ପାଇପାରବେ। ବହୁତ ହି ବଢିଆ ଲାଗଲା। ଇଟା ତ ଥିଲା ଦେଖଲା ଶୋରୁମ୍, ଆଉ ଯାଉଁ ଯିମା ଇହାନି ଆମେ ଦେଖମା ପ୍ରଡକ୍ଟ। ନମସ୍କାର, ଜୟ ମା ସମଲେଇ। ଇଟା ଆମର ପୋଷାକ ଆଉ ତନ୍ତଶାଲା ଖୁଲା ହେଇଛେ। ହଁ। ଇହାଚିନି ଆମେ ଦେଖମା ଆମର ତନ୍ତଶାଲାରେ, ହଁ। ତନ୍ତଶାଲାରେ କେନ୍ କେନ୍ ଭେରାଇଟି ଅଛେ, ହଁ। ଆର୍ କେନ୍ତା କେନ୍ତା ଜିନିଷ ମାନେ ଅଛେ ସେଟା ଆମେ ଦେଖମା। ଠିକ୍ ଅଛି। ଆସୁନ୍ ଆମେ ଦେଖମା ପହଲା ଡ୍ରେସ୍ ପିସ୍‌ଟା। ଡ୍ରେସ୍ ପିସ୍, ଡ୍ରେସ୍ ସେଟ୍ ମାନେ। ଡ୍ରେସ୍ ସେଟ୍ ମାନେ ଯେନ୍ଟା ଆସୁଛେ। ଏଟା ଆସବା ଆମର ପଶାପଲି ସପ୍ଟା ଉପରେ ଆସବା। ପଶାପଲି ସପ୍ଟା ଉପରେ ଦେଖୁନ୍ ଏଟା। ପୁରା ମ୍ୟାଚିଂ ଦେଖୁନ୍। ଇନ ଯେନ୍ କ୍ୱାଲିଟି ମିଲସି, ଖୁଜି ଆସୁନ୍ କାହିଁ ନା ପାନ୍। ଦେଖୁନ୍। ଏଟା ଗୁଟେ ଆସବା ଆମର ବାପ୍ତା। ବାପ୍ତାର ଏଟା। ଖାଲି ଟପ୍‌ଟା ବାପ୍ତାରେ ଆସବା। ପ୍ୟାଣ୍ଟ ଆର୍ ଚୁନ୍ନିଟା କଟନ ଉପରେ ଆସବା। କଟନ ଉପରେ ଆସବା। ଦେଖୁନ୍, ପୁରା ପ୍ରପର ସେକ୍ସନ ୱାଇଜ କରିଦେଇଛନ୍। ଆପଣମାନେ ଯଦି ଆସୁନ୍ ସାର୍, ଏଟା ଦେଖବାର୍ ଲାଗି ପାଇବେ। ବହୁତ ହି ସୁନ୍ଦର ଲାଗୁଛେ, ଦେଖୁନ୍। ଏଟା ବାନ୍ଧ ଉପରେ ଆସିଯିବା। ତାର କଲର ମାନେ ଅଛେ, ମେହେନ୍ଦି ଅଛେ, ପିଙ୍କ କଲର ଅଛେ, ବ୍ଲାକ୍ କଲର ଅଛେ। ସବୁ କଲର ମାନେ ଆସିଯିବା। ଏଟା ଆମର 2700, 2800 ନୁ ଧରିକରି 7000, 7500 ତକ୍ ଅଛେ। ସବୁ ରେଞ୍ଜର ଆଭେଲେବଲ। ସବୁ ରେଞ୍ଜରେ ଆସବା। ଆମର ଦେବାର୍ ଲାଗି ବି ଅଛେ, 1900, 2000 ନୁ ଧରିକରି 2200, 2300 ତକ୍। ଯେ ଯେନ୍ ରେଞ୍ଜର ଖୁଜବା ସବୁ ମିଲିଯିବା। ସବୁ ମିଲିଯିବା। ମିଲିଯିବା, ଦେଖୁନ୍। ଏଟା ଆମର ଆସିବା କୁର୍ତ୍ତି। କୁର୍ତ୍ତି ମାନେ ଆସିଯିବା, ଇହାନି ଯେନ୍ତା ଦୀପାବଲି ଆଉଛେ, ଦୀପର ଆସିଯିବା। ଏଟା ପିଓର ସମ୍ବଲପୁରୀ ହ୍ୟାଣ୍ଡଲୁମ୍‌ର ଦେଖୁନ୍, ପୁରା ବହୁତ ହି ବଢିଆ। ଏଟା ନିଜର ମ୍ୟାନୁଫ୍ୟାକ୍ଚରିଂ ଉପରେ। ଦେଖୁନ୍, ନିଜର ତାଙ୍କ ମ୍ୟାନୁଫ୍ୟାକ୍ଚରିଂର ଦେଖୁନ୍, ସବୁ ପ୍ରପର ବ୍ରାଣ୍ଡିଂରେ ଆସି ଯାଉଛେ। ଆଉ ତାଙ୍କର ନିଜର ଷ୍ଟିଚିଂ, ଆଉ ତାଙ୍କର ଷ୍ଟିଚିଂ ବି ବହୁତ ହି ବଢିଆ ରହେସି। ଆପଣ ଦେଖବାର୍ ଲାଗି ପାଇବେ। ଏଟା 1200, 1300 ନୁ ଧରିକରି 1600, 1800, 2000, 2200, 2300 ତକ୍ ମିଲିଯିବା। ସବୁ ରେଞ୍ଜର ମିଲିଯିବା। 4-5000 ତକ୍ ବି ମିଲିଯିବା ଏଟା। ଏଟା ଭଟଲିରେ ଏକ୍ସକ୍ଲୁସିଭ ମିଲିଯିବା, ଦେଖୁନ୍, ତନ୍ତଶାଲା ଭଟଲିରୁ। କିଡ୍ସ ମାନଙ୍କର ଲାଗି ବି ବନା ହଉଛି। ସବୁ ଛୋଟ ଛୁଆକର ନେଇକରି ବଡ଼ ମାନଙ୍କର ଯେ ଯେତ୍କି ସାଇଜର ଖୋଜବା ସବୁ ଆଭେଲେବଲ ଅଛେ। ଦେଖୁନ୍, ଆପଣ ମାନେ ପାଇପାରବେ ଏଥର ଇ ସବୁ କଲେକ୍ସନ ଭଟଲିରେ। ଆପଣ ଯଦି ଛତିଶଗଡ଼ ଏରିଆର ଅଛନ୍ କି କେନ୍ସି ଏରିଆର, ପୁରା ପାଖେ ପଡ଼ବା ଭଟଲି, ଆପଣ ଆସିକି ତନ୍ତଶାଲାନୁ ନେଇ ପାରବେ। ଏଟା ସବୁ ଅନଲାଇନ ବି ହେଇପାରବା ନାଇଁ? ହଁ, ଅନଲାଇନ ବି ନେଇ ପାରବା। ଯାହା ଦେଖା ହଉଛେ ଆଗକେ, ଯାହା ଯଦି ଯାହା ଦେଖା ହେବା ଶାଢ଼ୀ ବି, ସେଟା ସ୍କ୍ରିନଶଟ କରବେ, ଉପରେ ଯେନ୍ ତାଙ୍କର ହ୍ୱାଟ୍ସଆପ୍ ନମ୍ବର ଦିଆଯାଇଛି, ସେନେ ଫଟୋ ପଠାବେ, ଆଉ ଆଡ୍ରେସ ପେମେଣ୍ଟ କରବେ, ବେଲେ ତାଙ୍କୁ ପ୍ରାଇସ୍ ବତେଇ ଦିଆ ହେବା ପହଲା। ତାରପରେ ପେମେଣ୍ଟ କଲା ବାଦ ଆପଣ ମାନେ ଅନଲାଇନ ମଗାଲେ ଆପଣଙ୍କର ଘର ଯାକ 3ରୁ 4 ଦିନ ଭିତରେ ପହଞ୍ଚେଇ ଦିଆ ହେବା। ତାରପରେ ଦେଖମା। ଶାଢ଼ୀ ମାନେ ଆସବା। ଶାଢ଼ୀ ମାନେ ଦେଖୁନ୍, ଏଟା ବଜେଟରେ ଆସବା ଶାଢ଼ୀ ମାନେ ଦେଖୁନ୍, କମ ଦାମକିଆ, ଦାମକିଆ ସବୁ। 1700, 1800 ନୁ ଧରିକରି 2000, 3500 ତକ ଆସବା। ସବୁ ରେଞ୍ଜର ଶାଢ଼ୀ ଆଭେଲେବଲ ଅଛି ଦେଖୁନ୍, ଯେ ଯେନ୍ ବଜେଟ ଖୋଜବା ସବୁ ଆଭେଲେବଲ ଅଛି ଦେଖୁନ୍। ଏଟା ମାନେ ଆସବା। ବହୁତ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, ଲାଇଟ କଲର ଅଛେ, ହାଫ ହାଫରେ ଅଛେ। ତାରପରେ ଦେଖୁନ୍ ଏଟା କେତେ ବଢ଼ିଆ ଲାଗୁଛେ ଦେଖୁନ୍, ଏଟା ବି ହ୍ୱାଇଟ କଲରରେ ଅଛେ। ଏଟା ମାନେ ଆସିବା। ଏଟା 4000, 5000, 6000, 7000। ହେନ୍ତା ରେଞ୍ଜର। ଏଟାର ପ୍ରାଇସ୍ ତ ମେନସନ ନାଇଁ କରା ହେବାର, ବାକି ପ୍ରାଇସ୍ ଆପଣ ମାନେ ଫୋନ କରିକି ପଚରାବେ ବେଲେ ଆପଣଙ୍କୁ କହି ଦିଆ ହେବା। ତାରପରେ ଆପଣ ମାନେ ବୁକିଂ କରି ପାରବେ ୟା ଆସିକି ତାଙ୍କର ଦୁକାନରୁ ଏଟା ନେଇ ପାରବେ। ତାଙ୍କର ଦୁକାନର ଆଡ୍ରେସ ଫେର୍ କହି ଦଉଛେ, ତନ୍ତଶାଲା ଭଟଲି, ଭଟଲିରେ ହିଁ ଅଛେ, ଯେନ୍ଟା କି ଆପଣ ମାନେ ରଥଯାତ୍ରା ଜାନିଥିବେ, ଦଧିବାମନଙ୍କର ରଥଯାତ୍ରା ଯେନ୍ ହେସି, ସେ ଜାଗାନୁ ହିଁ ଏଟା ଖୋଲା ହେଲା। 8000ରୁ 10,000 ତକ୍। ଏ ଶାଢ଼ୀ ମାନେ ସବୁ ନା? ଏଟା ସବୁ ଶାଢ଼ୀ ମାନେ ଆସବା। ଏଟା ସିଙ୍ଗଲ ବର୍ଡର ଆସବା। ଇହାନି ଗୁଟେ ନୂଆ ବର୍ଡର ଗୁଟେ ଆସୁଛେ। ଏଟା ଗୁଟେ ନୂଆ ବର୍ଡର ଆସୁଛେ। ଆଗ ଆସୁଥିଲା ସୁପାରୀ ଧଡ଼ି, ମାଛ ବର୍ଡର ଆସୁଥିଲା। ଏଟା ଫ୍ୟାନ୍ସି ଧଡ଼ି, ଇହାନି ନୂଆ ବର୍ଡର ଗୋଟେ ବହୁତ ଚାଲିଛେ। ଏଟା ମାଛ ଧଡ଼ିରେ ଅଛେ, ଦେଖୁନ୍ କେତେ ସୁନ୍ଦର ଦିଶୁଛେ, ଆପଣ ମାନେ ନେଇ ପାରବେ। ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନ। ଏଟା ଆସିବା ଆମର ଡବଲ ବର୍ଡର, ଟ୍ରିପଲ ବର୍ଡର। ସବୁ ଭେରାଇଟି ମିଳିଯିବା। ସବୁ ଭେରାଇଟି ମିଳିଯିବା। ଦେଖୁନ୍, ଯେନ୍ଟା ଆପଣ ମାନେ ଖୋଜସନ୍, ବେଷ୍ଟ କ୍ୱାଲିଟିର ଶାଢ଼ୀ ଆପଣ ମାନେ ଦେଖବାର୍ ଲାଗି ପାଇବେ। ଦେଖୁନ୍। ତନ୍ତଶାଲା ଭଟଲିରେ ଆପଣ ମାନେ ଦେଖୁନ୍, ଯେନ୍ ଯେନ୍ ଟାଇପର ଖୋଜୁଛନ୍, ବିହାଘରିଆ କଲେକ୍ସନ, ସବୁ ପ୍ରକାର କଲେକ୍ସନ ଆପଣ ସବୁ, ସବୁ, ସବୁ। ସବୁ କଲେକ୍ସନ ଦେଖୁନ୍, ଆପଣ ମାନେ ବେଷ୍ଟ କ୍ୱାଲିଟି ପ୍ରଡକ୍ଟ ଏଥର ଆପଣ ମାନେ ଭଟଲିରେ ହିଁ ନେଇ ପାରବେ, ଖାସ୍ ତନ୍ତଶାଲାରୁ। ତାଙ୍କର ନୂଆ ଖୁଲିଛେ ପୋଷାକ ବି। ଏଟା ଦେଖୁନ୍, ଡବଲ ବର୍ଡର, ଦେଖୁନ୍ କେତେ ବଢ଼ିଆ ବଢ଼ିଆ ସୁନ୍ଦର ସୁନ୍ଦର କ୍ୱାଲିଟି। ଆପଣ ମାନେ ଯେତେବେଲେ ବି ଆସବେ, ସବୁବେଲେ ଏନ୍ତା ଭିଡ଼ ଲାଗିଥିସନ୍ ଦେଖୁନ୍। ଦେଖବାର୍ ଲାଗି। ଏଟା ଗଲା ଆମର ଶାଢ଼ୀ। ଶାଢ଼ୀ ପରେ ଆମର ଆସିଯିବା ସାର୍ଟ। ଯେନ୍ଟା କି ନିଜର ମ୍ୟାନୁଫ୍ୟାକ୍ଚରିଂ ହେ। ଯେନ୍ଟା ଖାଲି ତନ୍ତଶାଲା ହିଁ ବନାସି। ତନ୍ତଶାଲା ହିଁ ବନାସି, ଆଜି କ୍ୱାଲିଟିର ନମ୍ବର 1 କ୍ୱାଲିଟି। ଦେଖୁନ୍। ଏଟା ସାର୍ଟର ମାନେ ଷ୍ଟିଚିଂ କ୍ୱାଲିଟି ବି ଦେଖବେ ଆପଣ। ପୁରା ସୁପର କ୍ୱାଲିଟି ରହେବା। ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଆର୍ ଷ୍ଟିଚିଂ ବି ବହୁତ ହି ବଢ଼ିଆ ରହେବା, କପଡ଼ା ବି। ଷ୍ଟିଚିଂ କ୍ୱାଲିଟି ବି ବଢ଼ିଆ ଅଛେ। ଦେଖୁନ୍, ପକେଟ ଅଛେ ବୋଲି ଜାନି ନାଇଁ ପାରନ୍। କେତେ ଫିନିସିଂ, କେତେ ମିଶା ହେଇଛେ ଦେଖୁନ୍। ହେଲା। ହେଲେ ଲେକିନ୍ ଇ ଲେଭେଲର ତାର ମାନେ ମିଲୁଛେ। ବହୁତ ଭେରାଇଟିର ଆସୁଛେ। ଏ ସବୁ ସାଇଜ ମିଲିଯିବା ନାଇଁ? ହଁ, ଏଟା ସବୁ ସାଇଜ ମିଲିଯିବା। ଆଉ ଅନଲାଇନ ବି ମଗାଲେ ବି ମିଲିଯିବା। ଅନଲାଇନ ବି ଆମେ ପଠେଇ ଦେଇ ପାରମୁ ସିଧା। ଦେଖୁନ୍, ଯେ ଯେନ୍ ସାଇଜର କହୁଛନ୍, ଯେ ଆପଣ ସ୍କ୍ରିନଶଟ କଲେ, ଟିକ୍ ମାରିକି ପଠାବେ, ଆପଣଙ୍କୁ ପୁରା ସବୁ ସାଇଜଟା ଦେଖୁନ୍, ଚାରଟା ଯେନ୍ ଅଛେ, ଛୋଟ ବଡ଼ ସବୁ ସାଇଜର ଆଭେଲେବଲ ଅଛେ। ଦେଖୁନ୍ ଆପଣ। ଏଟା ଆମର 700 800 ନୁ ଧରିକରି 3400 ତକ୍, 3500 ତକ୍। 3400, 3500 ତକ୍ ଆପଣଙ୍କୁ ମିଲିଯିବା। ଦେଖୁନ୍ ଏଟା। ଆଉ ବହୁତ ହି ହାଇ କ୍ୱାଲିଟିର ଏଟା ସାର୍ଟ ମାନେ ଆପଣ ମାନେ ଦେଖବାର୍ ଲାଗି ପାଇବେ। ଏଟା ଆମର ଆସିବା ସାଟିଂ ଥାନ। ସାଟିଂ। ଆମର ଏକ୍ସକ୍ଲୁସିଭ। ଇ ଜାଗା ନୁ ହିଁ, ତନ୍ତଶାଲା ନୁ ହିଁ ଏଟା ପାଇପାରବେ। ଦେଖୁନ୍, ଯେନ୍ଟା ଇହାନି ଏକ୍ସକ୍ଲୁସିଭ ଦେଖାଲି। ଏଟା ପୁରା 120, 120 ନମ୍ବର ଅଛି, ଫାଇନ୍ କ୍ୱାଲିଟିର ଏକ୍ସକ୍ଲୁସିଭ କଲେକ୍ସନ ଦେଖବାର୍ ଲାଗି ପାଇବେ। କେତେ ସୁନ୍ଦର ଦିଶୁଛେ ଦେଖୁନ୍, ଆପଣ ଦେଖବାର୍ ଲାଗି ପାଇବେ। ଲାଇଟ୍ କଲର ଉପରେ ବି ମିଲିଯିବ। କେତେ ସୁନ୍ଦର ଦିଶୁଛେ ଦେଖୁନ୍। ଏଟା ଆମର ଥାନ, ଡ୍ରେସ, ସାର୍ଟ, ଯେନ୍ଟା ବନାଲେ ବି ଚଲବା। କିମ୍ବା ଶାଢ଼ୀ ବନାଲେ ବି ଚଲବା, ଡ୍ରେସ ବନାଲେ ବି ଚଲବା, ସର୍ଟ କୁର୍ତ୍ତା, ହାଫ ସାର୍ଟ। ଯେ ଯେନ୍ ଡିଜାଇନର କରମି ବେଲେ ବି ଚଲବା। ଦେଖୁନ୍, ଆପଣଙ୍କର ମନ ପସନ୍ଦ ଦେଖୁନ୍, ଯେନ୍ଟା ବହୁତ ଭେରାଇଟି ଆସିବା। ପଶାପାଲି ଉପରେ ଆସିବା। ଦେଖୁନ୍, ପଶାପାଲି ଉପରେ, ସପ୍ତା ଉପରେ ଦେଖୁନ୍, କେତେ ସାରା ଭେରାଇଟି ଅଛି ଦେଖୁନ୍। ଏଟା ଯେତ୍କି ନ ଧରିଛେ ଖାଲି ରଖା ହେଇଛେ, ଆଗକେ ତାକର ଗୁଦାମରେ ବି ବହୁତ ସାରା ଷ୍ଟକ୍ ଆଭେଲେବଲ ଅଛି। ଦେଖୁନ୍, ଏଟା ଥାନର ସେକ୍ସନ ଦେଖୁନ୍, କେତେ ସାରା ଆଭେଲେବଲ ଅଛି। ଦେଖୁନ୍, ଯାହାକେ ଯେନ୍ଟା ପସନ୍ଦ ଲାଗଲେ ଆପଣ ମାନେ ତାର ପୁରା ଫଟୋ ମାଗଲେ ବି ଆପଣଙ୍କୁ ମିଲିଯିବା। ତ ଏଟା ଥିଲା ଥାନ ସେକ୍ସନ। ତାରପରେ ଦେଖୁନ୍ ଆମର ପାଟ ଶାଢ଼ୀ। ପାଟ ଶାଢ଼ୀ କଲେକ୍ସନ ଦେଖୁନ୍, ଯେହେତୁ ବିହାଘର ସିଜନ ଆଉଛେ ଆଗକେ, ଦେଖୁନ୍ କେତେ ବଡ଼ ମେଗା ଶୋରୁମ ଖୋଲିଗଲାନ ସମ୍ବଲପୁରୀର ତନ୍ତଶାଲା ଭଟଲିରେ। ଭଟଲିରେ ଫାର୍ଷ୍ଟ ଶୋରୁମ ଏଟା ହେଇଛେ, ଯେନ୍ଟା କି ତନ୍ତଶାଲା ଆର୍ ପୋଷାକ। ପୋଷାକ। ଏଟା ଦେଖୁନ୍ ଆମେ ବାପ୍ତାର ଦେଖୁନ୍। ପାଟ ବାପ୍ତା। ପାଟ ବାପ୍ତା ଆସିବ ଏଟା। କେତେ ବଢ଼ିଆ ଲାଗୁଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଟା ଦେଖୁନ୍, ବ୍ଲାକରେ ହାଫ ଟିସୁ। ଏଟା ହାଫ ଟିସୁ ଅଛେ। ହାଫ ଟିସୁ ଆସିଯିବା। ଇ ସବୁ ଶାଢ଼ୀ ଯେନ୍ଟା ପସନ୍ଦ ଲାଗୁଛେ, ଆପଣ ମୁଇଁ ଏଇଟା ଗୋଟେ ଭେରାଇଟି ଦେଖେଇ ଦଉଛେ। ତ ବହୁତ ଶାଢ଼ୀ ଅଛେ, ଦେଖେଇ ବି ନା ହୁଏ ଯେତ୍କି ଶାଢ଼ୀ ଅଛେ ଇଏ। ଏଟା ମୁଇଁ ଭେରାଇଟି ଗୋଟେ ଗୋଟେ ଦେଖେଇ ଦଉଛେ। ଖାଲି ଆପଣଙ୍କୁ ଆଇଡିଆ ଲାଗି ଟିକେ ଟିକେ ଆପଣଙ୍କୁ ଦେଖେଇ ଦିଆ ହଉଛେ। ଦେଖୁନ୍, ମିକ୍ସ ଉପରେ ଆସବା। ମିକ୍ସ ଉପରେ ଏଟା ଆସିଯିବା ଆମର 9.5 ରୁ ଧରିକରି 12, 13, 14, 15 ତକ ଆସିଯିବା। ସବୁ ରେଞ୍ଜ ରେ ଆସିଯିବା। 20-30 ହଜାର ତକ ଅଛେ ମାନେ। ଯେ ଯେତ୍କି ରେଞ୍ଜ ର ଖୋଜବେ, ମିକ୍ସ ପିଓର ସବୁ ରେଞ୍ଜ ର ସବୁ କ୍ୱାଲିଟି ର ଆଭେଲେବଲ ଅଛି। ଆପଣ ଖାଲି ଆଇଡିଆ ଲାଗି ଗୋଟେ ଖାଲି ଏଟା ଭିଡିଓ ଦେଖା ହଉଛେ। ଫୁଲ ଟିସୁ। ଆପଣ ମାନେ ଯଦି ଆଇବେ ଭଟଲି ତନ୍ତଶାଲାରେ ଇ କଲେକ୍ସନ ମାନେ ଦେଖବାର୍ ଲାଗି ପାଇବେ। ଫୁଲ ଟିସୁ ଆସିଯିବା। ଆଉ ଏଇ ସବୁ କଲେକ୍ସନ ବରଗଡ଼ରେ ବି ମିଲିଯିବା ନା? ବରଗଡ଼, ହଁ, ବରଗଡ଼ରେ ବି ମିଲିଯିବା। ଯଦି ଆପଣ ମାନେ ଦେଖୁନ୍, ବରଗଡ଼ରେ ବି ଇ ତନ୍ତଶାଲା ଯେନ୍ ଅଛେ, ତନ୍ତଶାଲା ନୁ ଆପଣ ମାନେ ଇ କଲେକ୍ସନ ମାନେ ବି ସବୁ ନେଇ ପାରବେ। ଦେଖୁନ୍, ନବକୋଠିର ନବକୋଠିର ଟ୍ରେଣ୍ଡିଂ ରେ ଚାଲିଛେ। ଟ୍ରେଣ୍ଡିଂ ରେ ଚାଲିଛେ। ମାଧୁରୀ ଦୀକ୍ଷିତ ପିନ୍ଧିଦେଲା ଦିନୁ ନବକୋଠିର ଦେଖୁନ୍, ଏତ୍କି ଟ୍ରେଣ୍ଡ ଅଛେ ଯେ ପୁରବାର ନେ ଷ୍ଟକ୍। ଏଟା ଦେଖୁନ୍, ନବକୋଠି ଉପରେ ଆଭେଲେବଲ ଅଛେ ଏଟା। ଫୁଲ ଟିସୁ ରେ ଅଛେ, ଦେଖୁନ୍। ଆପଣ ମାନେ ନେଇ ପାରବେ। ବହୁତ ସାରା ଭେରାଇଟି ଅଛେ। ଦେଖୁନ୍, ଏଟା ଆସିଯିବା ଆମର କସାପୁଲି ଉପରେ ଆସିଯିବା। ଆମର ଗୁଟେ ଅଛେ ସଚିପର ଉପରେ ଆସିଯିବା। ସଚିପର ଯେନ୍ଟା କି ସଚିପଟ ଉପରେ ଅଛେ। ବିଚିତ୍ରା। ପିଓର ପାଟ, ବିଚିତ୍ରାପୁରୀ ଦେଖୁନ୍। ବହୁତ ସାରା କଲେକ୍ସନ ଆପଣ ମାନେ ଦେଖବାର୍ ଲାଗି ପାଇବେ। ଏଟା ମାନେ ଆସିବା ଆମର ଏକ୍ସକ୍ଲୁସିଭ ଶାଢ଼ୀ, ଯେନ୍ଟା କି ତନ୍ତଶାଲାରେ ହିଁ ଖାଲି ମିଲସି। ଏଟା ଦେଖୁନ୍, ତନ୍ତଶାଲାରେ ହିଁ ଖାଲି ପାଇପାରବେ ଏଇ କଲେକ୍ସନ। ଗୁଟେ ଗୁଟେ ଖାଲି ସାମ୍ପଲ ଦେଖିଦେମା। ସାମ୍ପଲ ଦେଖେଇ ଦଉଛେ। ନାହେଲେ ଏଟା ଦେଖାବାର ହିଁ ପରମିଶନ ହିଁ ନାଇଁ ଭାବୁନ୍। କେନ୍ତା କ୍ୱାଲିଟି ଶାଢ଼ୀ ମାନେ ଯେ ଆପଣ ମାନେ ଖାଲି ଆଇବେ, ତନ୍ତଶାଲା ନୁ ହିଁ ଖାଲି ଦେଖବାର୍ ଲାଗି ପାଇବେ। ଆଉ ଏ କଲେକ୍ସନ କାହିଁ କେନ୍ସି ଦୁକାନରେ ବି ଆଉ ଦେଖବାର୍ ଲାଗି ନା ପାନ୍। ଏଟା ହେଲା ତନ୍ତଶାଲା ଏକ୍ସକ୍ଲୁସିଭ। ତାଙ୍କର ନିଜର ବୁନକାର, ନିଜର ବାନ୍ଧନ, ନିଜର ସବୁ ଟୋଟାଲି। ଏଟା ଦେଖୁନ୍, ତାଙ୍କର ନିଜର ହିଁ ପ୍ରଡକ୍ଟ। ଏଟା ଗୁଟେ ଆମର ନୂଆ କଲର ଗୁଟେ ଅଛି। ନୂଆ କଲର ଗୁଟେ ଅଛି। ଦେଖୁନ୍, କେନ୍ତା ଶାଢ଼ୀ ଦେଖୁନ୍, କେନ୍ତା ଦିଶୁଛି ଦେଖୁନ୍। ଇ ଲେଭେଲର ଶାଢ଼ୀ ମାନେ ତାଙ୍କର ଦୁକାନରେ ମିଲସି। ଏଟା ଦେଖୁନ୍, ତାଙ୍କର ସୋରୁମ। ବହୁତ ଭେରାଇଟି ଆସିଯିବା ଆମର, 20-25 ହଜାର, 40 ହଜାର ତକ ଅଛି ଏଇ ଶାଢ଼ୀ। ଇତାର ଭେରାଇଟି ଅଛି। ହଁ। ଇତାର ଭେରାଇଟି। ଖାଲି କଟନ ରେ ଦେଖୁନ୍, 20, 40, 50 ହଜାର ଭେରାଇଟି। ଏଟା ତାର ବ୍ଲାଉଜ ପିସ୍ ୱାର୍କ। ବ୍ଲାଉଜ ପିସ୍ ଆମର ସବୁ ଶାଢ଼ୀରେ ୱାର୍କ ହେଇଗଲା ନ। କାମ ଚାଲୁଛି। ଏଟା ମାନେ ଦେଖୁନ୍, ନୂଆ ସେଟଅପ୍ ହେ, ନୂଆ ଦୁକାନ ଯେହେତୁ ହେ, ଆପଣ ମାନେ ଆସୁନ୍। ଏଟା ଗୁଟେ ଦେଖ, କଟନ ଉପରେ କପଲ। ୟାନି ଡିଜାଇନର କପଲ ବାଲା ଶାଢ଼ୀ ଦେଖୁନ୍, ଏଟା ଆଠ ଧଡ଼ିରେ ଅଛେ, କେତେ ସୁନ୍ଦର ଦିଶୁଛେ ଦେଖୁନ୍। ଏଟାର ପ୍ରାଇସ୍ ମାନେ ଆପଣ ମାନେ ସବୁ ଜାନି ପାରବେ ଯଦି ଏଟା ଆମର 10 ହଜାର ରୁ ଧରିକରି ସିଧା 25 ହଜାର ତକ, 40 ହଜାର ତକ, 45 ହଜାର ତକ ଅଛେ। ଅଛେ, ଅଛେ। ଏଇଟା ମାନେ ଦେଖୁନ୍, ଏଟା ହେଲା ଶାଢ଼ୀ ସେକ୍ସନ। ସବୁ ରେଞ୍ଜ ରେ ମିଲିଯିବା। ମିଲିଯିବା। ପାଟ କଲେକ୍ସନ କିଛିଟା ଦେଖୁନ୍, ଏଇଟା ଦେଖୁନ୍, ଅସ୍ପିନିରେ ଦେଖୁନ୍, କେତେ ଛୋଟ ଛୋଟ ଅସ୍ପିନି ଅଛେ ଦେଖୁନ୍ ଡିଜାଇନଟା, ଆଉ କଲର ଟିକେ ଦେଖୁନ୍, କାହିଁ ଦେଖବାର୍ ଲାଗି ନା ପାନ୍। ଏଟା ଦେଖୁନ୍ ଆଁଚଲ। ଏଟା ପିଙ୍କ ଆର ହ୍ୱାଇଟ ଅଛେ। ପିଙ୍କ ଆଉ ହ୍ୱାଇଟ କମ୍ବିନେସନ ଅଛେ ଆଁଚଲ। ଏଟା ତାର ବଡି। ଏଟା ହେଲା ତାର ବଡି ଦେଖୁନ୍, ବହୁତ ସୁନ୍ଦର ଦିଶୁଛେ ଦେଖୁନ୍। ଆପଣ ମାନେ ଇ ଲେଭେଲର କଲେକ୍ସନ ତାଙ୍କର ଆମେ ଦେଖମା ଲାଇଟ ପର୍ପଲ। ସୋରୁମରେ ଦେଖବାର୍ ଲାଗି ପାଇବେ। ଦେଖୁନ୍, ଲାଇଟ ପର୍ପଲ ଆଉ ଡିପ୍ ପର୍ପଲ, ମେଜେଣ୍ଟା କଲର ଅଛେ। ଟିସୁ ଉପରେ ଆଇବା। ଟେରାକୋଟାର ଚକ୍ର, ଏଟା ତାର ମାନେ ବିହାଘରିଆ କଲେକ୍ସନ ଦେଖୁନ୍, ହାଫ ଟିସୁରେ ସବୁ ଆସିଗଲାନ। ଆପଣ ମାନେ ଆସିକରି ଭଟଲିରେ ନୂଆ ଖୁଲିଥିବା ତନ୍ତଶାଲା ସୋରୁମରେ ନେଇ ପାରବେ। କଲେକ୍ସନ ମାନେ ସବୁ ଆସିଗଲାନ। ୟା ଆପଣ ମାନେ ଯଦି ଆସି ନା ପାରନ୍, ଅନଲାଇନ ମଗାଲେ ବି ଆପଣଙ୍କର ନିକେ ପହଞ୍ଚେଇ ଦିଆହେବା। ଉପରେ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛେ। ଏଟା ଦେଖୁନ୍ ଆଁଚଲ। ସୁମତି କଲର ଆଇବା। ସେନକେ ଫଟୋ ପଠେଇକରି ଆଡ୍ରେସ ପେମେଣ୍ଟ କରବେ ବେଲେ ଆପଣଙ୍କୁ ମିଳିବା। ଦେଖୁନ୍ କେତେ ବଢ଼ିଆ କଲର, ସୁମତି କଲର, ୟେଲୋ କଲରର କମ୍ବିନେସନରେ କେତେ ବଢ଼ିଆ ବ୍ରାଇଟନେସ୍ ଆଉଛେ। ବ୍ଲାଉଜଟା ଲାଇନିଂ ରହିବ। ବ୍ଲାଉଜଟା ଲାଇନିଂ ରେ ଅଛେ। ଏଟା ଗୁଟେ ଆମେ ଦେଖୁନ୍ ଟ୍ରିପଲ ଧଡ଼ି। ଟ୍ରିପଲ ବର୍ଡର ଅଛେ ଦେଖୁନ୍। ଏଟା ଧଡ଼ି ବି ଗୁଟେ ୟୁନିକ୍ ଧଡ଼ିରେ ଅଛେ ଦେଖୁନ୍, ମାଛ। ଟେରାକୋଟା ଉପରେ ଅଛେ। ବଡି ଦେଖୁନ୍, ଟେରାକୋଟା ଡିଜାଇନ ଅଛେ, ରାମା ଗ୍ରୀନ କଲର ଅଛେ। ଦେଖୁନ୍ କେତେ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା। ଏଟା ତାର ଆଁଚଲ। ଏଟା ହେଲା ତାର ଆଁଚଲ, କେତେ ସୁନ୍ଦର ଦିଶୁଛେ। ଏଟା ଦେଖୁନ୍ ହାଫ ଟିସୁ, ସେଟା ଫୁଲ ଟିସୁ ଉପରେ ଦେଖିଥିଲା ନବକୋଠି। ଏଟା ଦେଖୁନ୍ ହାଫ ଟିସୁରେ ନବକୋଠି। ଏଟା ଦେଖୁନ୍, ଖାଲି ଭିଡିଓରେ ଶୋ କରବାର ବି ଲାଗବା, ଏତ୍କି ଜଲଦି ବୁକିଂ ହେଇଯିବା। ତାର ପ୍ରାଇସ୍ ବି ବହୁତ ହି ବଢ଼ିଆ ଲାଗବା। ଆପଣ ମାନେ ଫୋନ କରି ପଚରୁନ୍, ଆପଣ ମାନେ ନେଇ ପାରବେ। ଦେଖୁନ୍ ତନ୍ତଶାଲାରେ ଦେଖୁନ୍ ଏକ୍ସକ୍ଲୁସିଭ କଲେକ୍ସନ ଆଭେଲେବଲ ଅଛେ। ଏଟା ଦେଖୁନ୍, ଆପଣ ମାନେ ପାଇପାରବେ ନବକୋଠିର ହାଫ ଟିସୁ। ଖାଲି ଆପଣଙ୍କୁ ଖାଲି ଏଟା ଯେହେତୁ କଲର ଅଛେ, ଏଟା ଗୋଟେ କଲର ଆସବା। ଏଟା ବି କଲର ଆଭେଲେବଲ ଅଛେ। ଯେହେତୁ ଏଟା ତାଙ୍କର ଫାର୍ଷ୍ଟ ଭିଡିଓ ହେ ଭଟଲି ସୋରୁମର, ଆପଣଙ୍କୁ ଖାଲି ଆଇଡିଆ ବେସ୍ ଲାଗି ଆପଣଙ୍କୁ ଖାଲି କିଛି କିଛିଟା କଲେକ୍ସନ ଆପଣଙ୍କୁ ସାମ୍ପଲ ବେସିସରେ ଟିକେ ଟିକେ ଦେଖେଇ ଦଉଛୁ। ଆପଣ ଭିଜିଟ କରବେ ବେଲେ ବହୁତ ସାରା କଲେକ୍ସନ ଦେଖି ପାରବେ। କୋଣାର୍କ ଚକ୍ର, ବ୍ଲାକ୍ ଆଣ୍ଡ କପର ସଲଫେଟ ଅଛି। କୋଣାର୍କ ମନ୍ଦିର, କୋଣାର୍କ ଚକ୍ର ଡିଜାଇନ। ଏଟା ବି ବହୁତ ହି ବଡ଼ ଡିଜାଇନ ଆଉ ଭାଇରାଲ ଡିଜାଇନ କଲେକ୍ସନ ଆପଣ ମାନେ ଦେଖବାର୍ ଲାଗି ପାଇବେ। ଏଟା ଦେଖୁନ୍, ଆଁଚଲଟା ହାଫ ଟିସୁରେ ଦେଖବାର୍ ଲାଗି ପାଇବେ। ଏଟା ଗୋଟେ ଆସବା, ଲାଇଟ କଲର ଉପରେ ଆସବା। ଏଟା ବି ଦେଖୁନ୍, ହାଫ ଟିସୁରେ ଅଛେ, ଟେରାକୋଟା ଡିଜାଇନ ଅଛେ। କଲର ଟିକେ ଦେଖୁନ୍, ବହୁତ ବଢ଼ିଆ ସୁନ୍ଦର କଲର ଅଛେ। ଏଟା ଦେଖୁନ୍, ନେତା ମନ୍ତ୍ରୀ ପିନ୍ଧଲା ଲେଭେଲର କଲର ହେ। ଏଟା ହେମାନେ ହିଁ ବହୁତ ହି ପସନ୍ଦ କରସନ୍। ବହୁତ ପସନ୍ଦ କରସନ୍ ଏଟା। ଦେଖବେ। ଏଟା ଆସବା ତାର ଆଁଚଲ। ଏଟା ତାର ଆଁଚଲଟା ଦେଖିଲେ। ଏଟା ଗୋଟେ ଆମର ଡିପ୍ କଲର ଉପରେ, ମେରୁନ୍ ଆଉ ରେଡ୍। ସ୍ପିଡରେ ତ ଦେଖେଇ ଦଉଛନ୍, ଯଦି ଆପଣ ବୁକିଂ କରବାର ଲାଗି ଚାହୁଁଛନ୍, ଏତାର ଫଟୋ ମାଗଲେ ବି ମିଲିଯିବା ନାଇଁ? ହଁ, ଫଟୋ ବି ମିଲିଯିବା। ଫଟୋ ବି ମିଲିଯିବା, ଯେନ୍ ନେବାର ଲାଗି ଚାହୁଁଛନ୍, ପ୍ରାଇସର ଡିଟେଲ୍ସ। ଯେନ୍ଟା ଆମର ହ୍ୱାଟ୍ସଆପ୍ ଅଛେ, ସେଠି କଣ୍ଟାକ୍ଟ କରି କରି କଥା ହେଇ ପାରବେ, ଭିଡିଓ କଲରେ ବି ଦେଖେଇ ବି ପାରବେ। ଭିଡିଓ କଲରେ ବି ସୁବିଧା ଅଛେ, ଦେଖେଇ। ଭିଡିଓ କଲରେ ବି ଆମେ ଦେଖେଇ ପାରମୁ। ଯେନ୍ ବାହାରୁ ଅଛନ୍, ଆସି ନା ପାରନ୍। ଇ କଲେକ୍ସନ ଯଦି ଆପଣ ମାନେ ପସନ୍ଦ କରୁଛନ୍, ଯଦି ଇ କଲେକ୍ସନ ନେବାର ଲାଗି ଚାହୁଁଛନ୍, ଆପଣମାନଙ୍କୁ ବରଗଡ଼ର ତନ୍ତଶାଲାରେ ବି ଆପଣଙ୍କୁ ମିଲିଯିବା। ଏଟା ଗୁଟେ ବଢ଼ିଆ ଶାଢ଼ୀ। ଟେରାକୋଟାର ଡିଜାଇନ ଅଛେ, ଦେଖୁନ୍, ହାତୀର କେନ୍ତା କାମ କରା ହେଇଛେ। ଆର୍ କେନ୍ତା ନୂଆ ଡିଜାଇନ ଦେଖୁନ୍, ଇ କଲେକ୍ସନ ମାନେ କାହିଁ ଦେଖବାର୍ ଲାଗି ନା ପାନା, କ୍ୱାଲିଟି ଟିକେ ଦେଖୁନ୍, ବହୁତ ଏଟା ଗୁଟେ ଆମେ ଡିପ୍ କଲର ଦେଖିଥିଲା। ଏଟା ଲାଇଟ୍ କଲର। ଲାଇଟ୍ କଲର ଦେଖୁନ୍, ଏଟା କୋଣାର୍କ ଚକ୍ର, କୋଣାର୍କ ମନ୍ଦିର ଡିଜାଇନରେ। ଇ କଲର ମାନେ ଇହାନି ଟ୍ରେଣ୍ଡିଂ ରେ ଚାଲିଛେ, ଲାଇଟ୍ କଲର। ବହୁତ ସୁନ୍ଦର ଦିଶୁଛେ, ଦେଖୁନ୍, ଟ୍ରେଣ୍ଡିଂ ରେ ଚାଲିଛେ କଲର ମାନେ, ଆପଣ ମାନେ ଦେଖବାର୍ ଲାଗି ପାଇବେ। ଏଟା ତାର ଆଞ୍ଚଲ। ଏ ତନ୍ତଶାଲା ଆଉ ପୋଷାକ ଯୁଡ଼େ ପୁରା ଖୁଲା ହେଇଛେ, ପୋଷାକରେ ଆପଣ ମାନେ ରେଡିମେଡ ସବୁ ପାଇପାରବେ। ଯେନ୍ଟା କି ଆମର ଭଟଲି ମାର୍କେଟ ର ଫାର୍ଷ୍ଟ ଟାଇମ୍ ଏଟା। ଫାର୍ଷ୍ଟ ଟାଇମ୍ ଏଟା, ଭଟଲି ମାର୍କେଟ। ପୋଷାକ ଏଣ୍ଡ ତନ୍ତଶାଲା। ଆଉ ଏଟା ଦେଖୁନ୍, ବହୁତ ବଡ଼ ଏରିଆ କେ କଭର କରବା ପୁରା। ବହୁତ, ଆପଣ ମାନେ ଭଟଲି ଏରିଆ ତ ଜାଣୁଥିବେ କେଡ଼େ ବଡ଼ ଏରିଆରେ ଫੈଲି କରି ଅଛେ। ଆପଣ ମାନେ ଦେଖୁନ୍, ଛତିଶଗଡ଼ ଏରିଆରେ ବି ଆପଣ ମାନେ ଆସିକରି ତାଙ୍କର ଇନୁ ନେଇକରି ଯାଇପାରବେ, ପୁରା ପାସ୍ ପଡ଼ବା। ସେଥିଲାଗି ବୋଲି ଦେଖୁନ୍, ସେ ମୋଟିଭ ରେ ଖୁଲା ହେଇଛେ ପାଖେ। ଏଟା ଦେଖୁନ୍, ସପ୍ତାର ଡିଜାଇନ ଅଛେ, ଦେଖୁନ୍, ଏଟା ପେପର ବର୍ଡର ରେ ଅଛେ। ଏଟା ଗୁଟେ ଦେଖୁନ୍। ଗ୍ରେ ଆଣ୍ଡ ବ୍ଲାକ୍। ପେରେ ପେରେ ମଡେଲ ଅଛେ, ଦେଖୁନ୍, ଷ୍ଟାର, ସପ୍ତା ଡିଜାଇନ ଅଛେ। କଲର ଦେଖୁନ୍, ବହୁତ ବଢ଼ିଆ ସୁନ୍ଦର ଦିଶୁଛେ। ଭିତରେ କଣ୍ଢେଇ ଅଛି। କେତେ ବଢ଼ିଆ ଦିଶୁଛେ, ଦେଖୁନ୍, ଆପଣ ମାନେ ନେଇପାରବେ। ଏଟା ହେଲା ତାର ଆଞ୍ଚଲଟା। ଏଟା ଆଞ୍ଚଲ। ବହୁତ ବଢ଼ିଆ ଲାଗଲା କଲେକ୍ସନ। ଏଟା ଗୁଟେ ଆମର ଅଛି ବିଚିତ୍ରାପୁରୀ, ହାଫ ବିଚିତ୍ରାପୁରୀ ଏଟା। ଏଟା ଦେଖୁନ୍, ହାଫ ବିଚିତ୍ରାପୁରୀ ଦେଖୁନ୍, ୟୁନିକ୍ ଡିଜାଇନ ରେ ବନିଛେ। ଦେଖୁନ୍, ଡଟ୍ ଡଟ୍ ଗୁଟେ କାମ ହେଇଛେ, ସେଥିଲାଗି ବୋଲି ଆଉ ଟିକେ ସୁନ୍ଦର ପସନ୍ଦ ଦିଶୁଛେ। ଦେଖୁନ୍ ଶାଢ଼ୀଟା। ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଇ ଲେଭେଲର କଲେକ୍ସନ ମିଲୁଛେ। ଦେଖୁନ୍, ଖାଲି ଆଇଡିଆ ଲାଗି ଯେନ୍ଟା ହାତେ ଆସଲା ସେଟା ଖାଲି ଦେଖେଇଛନ୍। ହେନ୍ତା ହେନ୍ତା କଲେକ୍ସନ, ବଛା ବଛା କଲେକ୍ସନ ସବୁ ଭରି କରି ଅଛେ। ବହୁତ ସାରା ଭେରାଇଟି ଅଛେ। ଆପଣ ମାନେ ଦେଖବାର୍ ଲାଗି ପାଇବେ। ଦେଖୁନ୍, ଏଟା ଗୁଟେ ନୂଆ କଲର କମ୍ବିନେସନ ଉପରେ ଅଛେ, ବ୍ଲାକ୍। ବିହା ସିଜନ ତ ଯେହେତୁ ଆଗକେ ଆସୁଛେ, ଆପଣ ମାନେ ଏଭୁ ରଖିଥାଉନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଆପଣ ମାନେ ଯେନ୍ଟା ଆପଣଙ୍କୁ ମନ ପସନ୍ଦ ଲାଗୁଛେ, ସେ କଲେକ୍ସନ ମାନେ ପାଇପାରବେ। ଏଟା ଗୁଟେ ଆସିବା ଅରେଞ୍ଜ ବ୍ଲୁ। ଅରେଞ୍ଜ କଲର ଅଛେ। ଏ ଦେଖୁନ୍ ଆଞ୍ଚଲ, ଏଟା ହେଲା ବଡିଟା। ପୁରା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗଲା କଲେକ୍ସନଟା। ଏଟା ଗୁଟେ ଦେଖୁନ୍ ଆମେ। ତାରପରେ ଦେଖୁନ୍, ଏଟା ବି ଗୁଟେ ଦେଖୁନ୍, ଟେରାକୋଟାରେ ଅଛେ, କେତେ ବଢ଼ିଆ ସୁନ୍ଦର କଲର ଅଛେ, ମେହେନ୍ଦି କଲରରେ ଅଛେ, ଲାଇଟ୍ ମେହେନ୍ଦି ଆଉ ହ୍ୱାଇଟ୍ କଲରରେ କମ୍ବିନେସନ ଅଛେ। ଯେତ୍କି ଲାଇଟ୍ ଆଉଛେ ଶାଢ଼ୀ ମାନଙ୍କର ତ ମୁସ୍କିଲ ହେ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ କଲେକ୍ସନ ମାନେ। ଦେଖୁନ୍, କେତେ ସାରା କଲେକ୍ସନ, ହାଫ ଟିସୁ, ଫୁଲ ଟିସୁ, ମିକ୍ସ ପାଟ, ପିଓର ପାଟ, ସବୁ କଲେକ୍ସନ ଆପଣ ମାନେ ପାଇପାରବେ ତନ୍ତଶାଲା ଭଟଲିରୁ। ବହୁତ ବଢ଼ିଆ ଲାଗଲା, ସୁନ୍ଦର ଲାଗଲା କଲେକ୍ସନଟା, ବହୁତ ହି ସୁନ୍ଦର କଲେକ୍ସନ। ତ ଦେଖୁଥିଲା ତନ୍ତଶାଲା ଭଟଲିରେ କଲେକ୍ସନ କିଛି ଏନ୍ତା ପ୍ରକାରରେ ଅଛେ। ଖାଲି ଏଟା ଯେହେତୁ ତାଙ୍କର ଏଟା ଓପନିଂ ଭିଡିଓଟା ଥିଲା, ଫାର୍ଷ୍ଟ ଭିଡିଓଟା ଥିଲା, କିଛି ଆପଣଙ୍କୁ ଆଇଡିଆ ଲାଗି ଆମେ କିଛି କିଛିଟା କଲେକ୍ସନ ଦେଖେଇଦେଲୁ। ଆପଣମାନେ ଯଦି ଭିଜିଟ୍ କରବେ ତାଙ୍କର ଇ ଶୋରୁମ୍ କେ, ଭଟଲି ଯେନ୍ ଅଛେ, ସବୁ ପ୍ରକାରର କଲେକ୍ସନ ଦେଖବାର୍ ଲାଗି ପାଇବେ। ତାଙ୍କର ଆଡ୍ରେସ ଫେର୍ କହିଦଉଛେ, ବରଗଡ଼ ଭଟଲି ଶୋରୁମ୍ ଯେନ୍ଟା ଅଛେ, ଆପଣମାନେ ଯେନ୍ ବସ୍ ଷ୍ଟାଣ୍ଡରୁ ଯେନ୍ ଦଧିବାମନ ମନ୍ଦିର ଯିବାର ରାସ୍ତାରେ ଇ ରାଇଟ୍ ସାଇଡ୍ ରେ ପଡ଼ବା। ଆପଣଙ୍କୁ ଭିଡିଓ ଷ୍ଟାର୍ଟିଂ ରେ ଲ୍ୟାଣ୍ଡମାର୍କଟା ବତେଇ ଦେଇଛୁ। ଆର୍ ଯଦି ବି ଆପଣମାନେ ଯଦି ଆସବେ, ଯଦି ରାସ୍ତା ଜାନବାର୍ ଲାଗି ଅସୁବିଧା ହେବା, ତାଙ୍କର ହ୍ୱାଟ୍ସଆପ୍ ନମ୍ବର ଯେନ୍, ଇ କଲିଂ ନମ୍ବର ଯେନ୍ ଦିଆଯାଇଛି, ସେନକେ ଫୋନ୍ କରି ପଚରାବେ ବେଲେ ଆପଣଙ୍କୁ ପୁରା ଡିଟେଲ୍ସ ରେ ସବୁ ବତେଇ ଦିଆହେବା। ଆଉ ବି ଯଦି କେନ୍ସି ପ୍ରକାର ଆସବାର ଅସୁବିଧା ହେବା ବେଲେ ବି ତାଙ୍କର ଇନକ୍ୱାରି ନମ୍ବରରେ ଫୋନ୍ କଲେ ଆପଣଙ୍କୁ ଡିଟେଲ୍ସ ରେ ବତେଇ ଦିଆହେବା। ତ ଏଟା ଥିଲା ଆଜିର ଭିଡିଓଟା। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ ରେ କହୁନ୍। ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲ୍ କେ ପହଲା ଥର ଚ୍ୟାନେଲ୍ ସବସ୍କ୍ରାଇବ୍ କରୁନ୍। ଆର୍ ଭିଡିଓ ଯଦି ଆପଣ ଫେସବୁକ୍ ରେ ଦେଖୁଛନ୍, ପେଜ୍ କେ ଫଲୋ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫେର୍ ମିଲମା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।